ହ୍ୟାଲୋ ଫ୍ରେଣ୍ଡ, ଆଜି ମୁଇଁ ଆପଣମାନଙ୍କୁ ଗୋଟେ ନୂଆ ରେସିପି ବିଷୟରେ ଜଣାବାର୍କେ ଯାଉଛେ, ଯେନ୍ଟାକି ମୁଇଁ ଫାର୍ଷ୍ଟ ଟାଇମ୍ ବନେଇଛେ ଆମର୍ ଘରେ। ଆଉ ସେଟା ହେଲା ବିରି ବଡ଼ା ତରକାରୀ। ତ ବିରି ବଡ଼ା ତରକାରୀ ବନାବାର୍ ଲାଗି କାଣା କାଣା ଦରକାର ପଡ଼୍ସି ଆପଣମାନଙ୍କୁ, ଦେଖ, ମୁଇଁ ସାମାନ ଅଲରେଡ଼ି ରଖି ସାରିଛେ, ଆପଣମାନେ ଦେଖିନଉନ୍ ଥରେ। ଆଉ ପହେଲାରୁ ତେଲ ଦେଇକରି କଢ଼େଇ ଥି ନେଇକେ ବିରି ବଡ଼ା କାଟିକି ରଖିଥିଲି। ତ ସେଇ ବିରି ବଡ଼ାକେ ପହେଲା ଥରେ ପହଁରେଇ ଦେମା, ତେଲ ଥି ଅଲଗେଇ ଦେମା ଫେର୍। ଆଉ ତାର୍ ପରେ ପିଆଜ ପକେଇଦେମା, କାଟଲା ପିଆଜ ଯେନ୍ଟାକି ମୁଇଁ ଭାଜବାର୍ ଲାଗି ରଖିଛେ। ସେ ପିଆଜ ହେଲା ପରେ ତାର୍ ଉପରେ ମୁନିକେ ଆମେ ଟିକେ ମସଲା ପକେଇଦେମା, ଯେନ୍ଟାକି ମୁଇଁ ଅଲରେଡ଼ି ତାର୍ ମାନେ ମିକ୍ସଚର୍ରେ ପିସେଇକି ରଖି ସାରିଛେ। ହେଲା, ତାର୍ପରେ ପିଆଜକେ ଆଉ ମସଲାକେ ବହୁତ ଭଲ୍ ଭାବେ ଭାଜିଦେମା। ଆଉ ମସଲା ଯେତେବେଲେ ହେଇ ଆସ୍ବା, ତାର୍ପରେ ଯେନ୍ଟାକି ଆମର୍ କଟା ପାତଲ ଘଣ୍ଟା ରଖା ହେଇଛେ, ସେହି କଟା ପାତଲ ଘଣ୍ଟାକେ ପକେଇଦେମା। ସେଇ କଟା ପାତଲ ଘଣ୍ଟାକେ ଯେତେବେଲେ ପକେଇ ସାର୍ମା, ଟିକେ ଭଲ୍ ଭାବେ ଭାଜିଦେମା। କାଁ କରି ବୋଲେ ସେଟା ମିକ୍ସ ହେବା ନା, ଟିକେ ସିଝବା, ପାତଲ ଘଣ୍ଟା ସେଇ ମସଲା ସାଙ୍ଗେ ମିକ୍ସ ହେବା। ତାର୍ପରେ ଟିକେ ଅଜବ ପୁରା, ଦେଖ କେତେ ସୁନ୍ଦର ସ୍ମେଲ୍ ଆସୁଛେ ଆଉ କେତେ ସୁନ୍ଦର ଦେଖବାର୍କେ ଦିଶୁଛେ ଯେ ଫାର୍ଷ୍ଟ ଟାଇମ୍ ଏଇଟା। ତ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ପ୍ଲିଜ୍ କମେଣ୍ଟ କରିବେ ଆଉ ମୋର୍ ଚ୍ୟାନେଲ୍ରେ ପ୍ଲିଜ୍ ସବସ୍କ୍ରାଇବ୍ ଟେ କରିକି ଯିବେ। ଆପଣମାନଙ୍କୁ ଯଦି ଏନ୍ତା ଭିଡ଼ିଓ ଦରକାର, ପ୍ଲିଜ୍ କମେଣ୍ଟ କରୁନ୍। ଆଉ ଦେଖ, ଏଇଟା ମସଲା ହେଇସାରିଲା ପରେ ହଳଦୀ ଟିକେ ଲଗେଇଦେମା। କାଁ କର୍ବା ବୋଲେ ମୁଇଁ ହଳଦୀ ଲଗାବାଟା ଭୁଲି ଯାଇଥିଲି। ତ ବହୁତ ଭଲ ଭାବେ ଟିକେ ଭାଜିଦେମା ମସଲା। ଦେଖ, ହେଇ ଆସିଲାନ, କଡ଼ା ହିସାବେ କହିଛେ। ତାର୍ପରେ ଆମେ ପକେଇଦେମା କାଣା, ସିଝା ଆଳୁ, ଯେନ୍ଟାକି ଆମେ ଚିଟକି କରି ରଖି ସାରିଛୁଁ। ସେଇ ଆଳୁକେ ଚିଟକି କରି ରଖି ସାରିଲା ପରେ ଭାଜିଛେ ଏଇଟା ଲଗେଇକରି। ଦେଖ, ଏଇଟା ଟିକେ ପାଏନ୍ ଢାଲିଦେଲି। କାଁ କରି ବୋଲେ ସେ ଆଳୁ ବି ମିକ୍ସ ହେବା ସେହି ମସଲା ସାଙ୍ଗେ ବୋଲି। ତ ଆଳୁ ଆଉ ମସଲା ଆଉ ପାତଲ ଘଣ୍ଟା ନେଇକି ପୁରା ମିକ୍ସ ହେଇଗଲା। ଏଛେନ୍ ଟିକେ ଆମେ ପାଏନ୍ ଢାଲିଦେମା, ଯେତ୍କି ଆମକୁ ଦରକାର। ଆମେ ଯେତ୍କି ଝୋଲ୍ କର୍ମା ୟା ଫିର୍ ଯେତ୍କି ବି ଆମେ ତୁନ୍କେ ଭଲ୍ ଭାବେ ରଖ୍ମା ବୋଲିକରି ଭାବ୍ମା ତରକାରୀକେ, ସେହି ହିସାବେ ଆମେ ପାଏନ୍ ଢାଲ୍ମା, ଯେନ୍ଟାକି ଆମର୍ ଲାଗି ଦରକାର। ଆଉ ଦେଖ, ମୁଇଁ ଏଇଟା ପାଏନ୍ କାଟା ଢାଲିଦେଲି ଆଉ ଟିକେ ଘାଣ୍ଟି ଦେମା। ଆଉ ଯେତ୍କି ଦରକାର, ଆମେ ନୁନ୍ ତ ଅଲରେଡ଼ି ଲଗେଇ ସାରିଛେ ମୁଇଁ। ତ ଦେଖ, ସେ କଟା ବିଡ଼ି ବଡ଼ା ଯେନ୍ଟାକି ପହଁରେଇଥିଲି ତେଲ୍ ଥି, ସେଟା ରଖି ସାରିଛେ। ଇହାଦେ ପକାମି କଢ଼େଇରେ। କାଁ କରି ବୋଲେ ଅଲରେଡ଼ି ଡବକି ସାରିଲାନ ପାଏନ୍ଟା ଟିକେ ଟିକେ, ତ ସୁନ୍ଦର ଦେଖାଯାଉଛେ। ଦେଖ, ଇହାଦେ ମୁଇଁ ଏଇଟା ସବୁ ବିଡ଼ି ବଡ଼ାକେ ନେଇକେ ପକେଇଦେମି ସେହି ତରକାରୀରେ। ଦେଖ, ଡବକୁଛେ, ବହୁତ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ତରକାରୀରେ ପକେଇଦେଲି, ତ ଟିକେ ଘାଣ୍ଟି ଦେମା ଆଉ ଅଲରେଡ଼ି ଥୋଇଦେମା ଢାପି କରି।